ହାଏ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନୀ ନିଶିକା ଓଡ଼ିଶା ବ୍ଲଗ୍‌ରେ। ତ ଆଜି ବହୁତ ଦିନ ପରେ ଏଇଟା ଘରର ଭିଡ଼ିଓଟେ ଷ୍ଟାର୍ଟ କରୁଛେଁ। ଆକ୍ଚୁଆଲି, କାଁ ହେଲେ ମୁଇଁ ଭିଡ଼ିଓ ରେଗୁଲାର ନାଇଁ ଦେବାର୍ କାଣା, ମୁଇଁ ଏ ଭିଡ଼ିଓରେ ସବୁ କହେମି, ବହୁତ ସାରା କଥାବାର୍ତ୍ତା ବି ହେମା। ତ ଚାଲୁନ୍, ଭିଡ଼ିଓଟାକେ ଷ୍ଟାର୍ଟ କରିଦେମା। କିଛି ବି ନୁହେଁ କରେ, ସକାଳୁ ଏଇ ଟିଫିନ୍ ଟୁଫିନା ବି ନାଇଁ ବନେଇ। ଆଉ ଆଜ୍ ମୋର୍ ଇଶାନ ଆସିଛେ, ତ ହେଥିର୍ ଲାଗି ଟିକେ ଇଚ୍ଛା ହେଲା ଭିଡ଼ିଓଟେ ବନାବାର୍ ଲାଗି। ଛୁଆମାନଙ୍କର ଲାଗି ବିଲକୁଲ ବି ଭଲ୍ ନାଇଁ ଲାଗବାର୍। ତ ଇଶାନ, ବହୁତ ଜଣଙ୍କର କ୍ୱେଶ୍ଚିନ୍ ଥିଲା, ଇଶାନ କେନ ପଢ଼ଲା, କାଣା ପଢ଼ଲା ବୋଲିକିରି, ତ ମୁଇଁ ସବୁ କହେମି ଆପଣମାନଙ୍କୁ। ତ ଚାଲୁନ୍ ଫେର୍ ଆଘୁ ମୁଇଁ ଟିକେ ନାସ୍ତା ନୁସ୍ତି ବନେଇ ଦେସି। ନାସ୍ତା ବୋଲେ ଇଶାନ ଇଟଲି ଖାଇଲାନ, ଆଉ ତାଙ୍କର୍ ଲାଗି ଟିକେ ରୁଟି ବନାମି। ତ କାଣା କାଣା କରମି, ଆପଣମାନଙ୍କର ସାଙ୍ଗେ ସବୁ ଟିକେ ଟିକେ ଦେଖାମି। ଆଜି ବହୁତ ଦିନ ପରେ ଘରର ଭିଡ଼ିଓ ଆପଣମାନେ ଦେଖବାର୍‌କେ ପାଇବେ। ତ ଚାଲୁନ୍। ଆମେ ବାହାରଲୁ ମନ୍ଦିର, ଘରୁ ବାହାରଲା ମନ୍ଦିର। ଦେଖୁନ୍, ଇଟା ଘର ଆଉ ଇଟା ମନ୍ଦିର। କେତେ ଭାଗ୍ୟ ହେ, ଘରୁ ବାହାରଲେ ମନ୍ଦିର। ଚାଲୁନ୍ ଦେଖଉଛେ। ପୂଜା କରିକିରି ଆଇଲୁ ଆମେ। ଘରୁ ବାହାରିଲେ ପୂଜା କର, ଆଉ ଘରକେ ପଶି। ବର୍ଷା ପକେଇଲାଣି। ଚାଲ। ବାହାରଲୁ ଆମେ। ମ୍ୟାଡ଼ାମ୍ ଯାଉଛନ୍ ଆମର ମତେ ଛାଡ଼ି। ସହିଲା ଯାଉଛୁ ଡାଇରେକ୍ଟ ଛାଡ଼ି। ଡାଇରେକ୍ଟ ସହିଲା। ବର୍ଷା ହଉଛି ଟିକେ ଟିକେ। ସମ୍ବଲପୁର ଯାତ୍ରା ନାଇଁ ମ, ସମ୍ବଲପୁର ଯାତ୍ରା କେତେବେଳେ ସରିବ? ହଁ, ସେମିତି ଆଉ। ରହି ଆଉ କୋଉ ହଉଛି କୁହ? ରହି ଆଉ କୋଉ ହଉଛି? ନାଇଁ, ଆଜି ତ ଆସିଗଲି ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ କଥା ହେବାର୍ ଲାଗି। ବହୁତ ଦିନ ହେଲାନ ବସିକିରି ଆପଣମାନଙ୍କର ସାଙ୍ଗେ ମାନେ ଆମ୍ନା ସାମ୍ନା କଥା ନାଇଁ ହେବାର୍। ଯେନ୍କି ଗଲେ ଭିଡ଼ିଓ ଟିକେ ବନେଇ ଦଉଛେଁ, ଘରର୍ ଭିଡ଼ିଓ ତ ହେନ୍ତେ ଦେଇ ନାଇଁ ପାରୁଥାଇ। ତ କାଣା ହେଇଛେ, ଏନ୍ତା କିଛି ବି ନାଇଁ ହେଇ। ଆକ୍ଚୁଆଲି ମୋର୍ ମନ୍ ମାନେ ସବୁବେଲେ ଟିକେ, ମାନେ ଖୁସିରେ ଯେନ୍ତା କି ଇଚ୍ଛା ହେସି କି ମୁଇଁ ଭିଡ଼ିଓ ବନାମି, ଆଜି ଇଟା କରମି, ସେଟା କରମି, ସେନ୍ତା ନାଇଁ ହେଇପାରବାର୍। ତ କାରଣଟା ହଉଛେ ଦୁଇ ଛୁଆ ମୋର୍। ଆଉ ଯେତ୍କି ଦିନ ଦୁଇ ଛୁଆ ଗଲେନ ବାହାରକେ, ମତେ ବିଲକୁଲ ବି ଇଚ୍ଛା ନାଇଁ ହେବାର୍ କେନ୍ ଜିନିଷ୍ଟେ ନୂଆ କରମି କି ଖାଏମି କି ବନାମି କି ଭିଡ଼ିଓ ବନାମି, ଏନ୍ତା କିଛି ଇଚ୍ଛା ନାଇଁ ହେବାର୍। କିନ୍ତୁ କାମ୍ ନାଇଁ କଲେ ବି ନାଇଁ ଚଲେ। ବାହାରକେ ଯାଉଛେଁ, ସବୁ ପ୍ରୋଗ୍ରାମ୍ ମାନେ ବି ମୁଇଁ ଆଟେଣ୍ଡ କରୁଛେଁ, ଯେନ୍ଟା ବି ଆଟେଣ୍ଡ କରୁଛେଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର ବି କରୁଛେଁ। ତ କେତେଟା ଜାଗାରେ ନାଇଁ ବି କରିପାରବାର୍। ତ ଯେନ୍ ଭିଡ଼ିଓଟା ଇହାଦେ ଦେଖିଲେ, ସେଟା ମୁଇଁ ସମ୍ବଲପୁର ଯାଇଥିଲି, ଯେନ୍ ନୂଆଖାଇ ନନି ଆମର୍ ସିଜନ୍ 4 ଥିଲା। ତ ସେଟା ଆସ୍ବା, ତ ଆପଣମାନେ ଦେଖିବେ ବହୁତ ଜଲ୍ଦି। ତ ସେଟା ମୋର୍ ସାଙ୍ଗନ ଯେନ୍ ଥିଲେ, ତାଙ୍କର୍ ସାମ୍ନାରେ, ଘର୍ ସାମ୍ନା ଏଟା ଦେଖିଲେ ଆପଣମାନେ ମନ୍ଦିରଟା। ତ ଆମେ ଦୁଇ ସାଙ୍ଗ ଯାଇଥିଲୁ ମନ୍ଦିର, ତ ଟିକେ ଜଷ୍ଟ ମୁଇଁ ଭିଡ଼ିଓ କରିଦେଇଥିଲି ସେନ। ଫାର୍ଷ୍ଟ ସୋମବାର ଥିଲା ଆମର୍। ତ ହେନ୍ତା ଯେନ ହେସି ଟିକେ ଟିକେ ସୁବିଧା କରିଦେସି, ଇଚ୍ଛା ହେଲେ କରିଦଉଛେଁ। ଏକ୍ଚୁଆଲି ବହୁତ ଜଣ ପଚରେଇଛନ୍, ବହୁତ କ୍ୱେଶ୍ଚିନ୍ ଥିଲା କି ଇଶାନକେ କେନ ଆଡ଼ମିସନ୍ କଲେ, ଇଶାନ କାଣା ପଢ଼ଲା ବୋଲିକିରି। ତ ଇଶାନକେ ବିବେକୋଦୟରେ ଆମେ ଆଡ଼ମିସନ୍ କଲୁ, ବଲାଙ୍ଗୀର ବିବେକୋଦୟରେ। ସେ ଯାଇକିରି ନାଇକେଁ ମାସେ ହେଇଗଲାନ। ତ ଇଟା ଆଇଛେ ଘରକେ ଆଜି। ଇଟା ଅଛେ ଯେହେତୁ ଟିକେ ଭାବଲି, ଭଲ୍ ଲାଗୁଛେ ମନଟା। ଛୁଆ ଗୁଟେ ଥିଲେ ବି ନାଇକେଁ ଘରେ ଭଲ୍ ଲାଗୁଛେ। ଦୁହି ଛୁଆ ଯେହେତୁ ଛାଡ଼ିଦେଲି ନା, ମୋର୍ ମନ୍ ବିଲକୁଲ ବି ଭଲ୍ ନାଇଁ ଥାଇ। ଆଉ ଏକ୍ଚୁଆଲି, ଇହାଦେ ଭାବୁଛେଁ ପରୀକେ ଛାଡ଼ବାର୍ ନାଇଁ ଥାଇ, ଇହାଦେ ନାଇଁ, ମୁଇଁ ମୂଳରୁ ଏକା ମୋର୍ ଇଚ୍ଛା ନାଇଁ ଥାଇ, କିନ୍ତୁ ସେ ଯେନ୍ ପ୍ରକାରର ଏକ୍ସାଇଟମେଣ୍ଟ ଥିଲା, ହଷ୍ଟେଲ୍ ଯିମି, ରହେମି, ମୋର୍ ସାଙ୍ଗମାନଙ୍କର ସାଙ୍ଗେ ପଢ଼ମି ବୋଲିକିରି, ତାର୍ ଏକ୍ସାଇଟେଡ଼ ଦେଖିକିରି, ତାର୍ ଇଚ୍ଛା ଦେଖିକିରି କି ସେ ପଢ଼ବାର୍ ଲାଗି ଚାହୁଁଛେ, ହଷ୍ଟେଲରେ ରହେବାର୍ ଲାଗି ଚାହୁଁଛେ ବୋଲିକିରି ଆମେ ତାହାକେ ଛାଡ଼ଲୁ। ନାଇଁ ହେଲେ ମୋର୍ ଇ ବର୍ଷ ତାହାକେ ଛାଡ଼ବାର୍ ଇଚ୍ଛା ହିଁ ନାଇଁ ଥାଇ। ମୁଇଁ ଭାବୁଥିଲି କ୍ଲାସ୍ 8ରୁ ତାହାକେ ଛାଡ଼ମି ୟା ଫିର୍ ଅଲଗା ଯେନ୍କି ନେମି ବୋଲିକିରି। ତ ହେନ୍ତା ଭାବିଥିଲୁ, କିନ୍ତୁ ସେ ତାର୍ ସାଙ୍ଗ ଗୁଟେ ସାଙ୍ଗେ ଦୁହି ଜଣ ବାହାରି ଗଲେ, ଦୁହି ଜଣ କଥା ହେଇକିରି ଯିମୁ ବୋଲିକିରି। ତ ଭାବଲୁ ଠିକ୍ ଅଛେ, 8ରୁ ତ ଛାଡ଼ମା, ଏଇ ବର୍ଷ ହିଁ ଯାଉ ବୋଲିକିରି। ବାକି ସେ ଗଲା ପରେ ମୁଇଁ ବୁଝିପାରିଲି ଯେ ଛୁଆମାନେ ଘରେ ଥିଲେ ଆମେ କେତେ ରଡ଼ା କିଲ୍ଲା ଚାଲି। ଆଉ ପରୀକେ ଜାନିଛନ୍ ଆପଣମାନେ, ସେ ମତେ ମିନିଟେ ବି ନାଇଁ ଛାଡ଼େ, ସେ ମୋର୍ ପାଖେ ପାଖେ ହିଁ ଥିସି ସବୁବେଳେ ଲଟକେଇକିନା। ନାଇଁ କହେସନ୍ କେଁ, ଝିଅ ହଉଛେ ମା'ର ପରଛାଇ, ସେନ୍ତା ହଉଛେ ମୋର୍ ପରୀ। ତ ସେ ଗଲା ପରେ ମତେ ମୋର୍ ଫିଲିଙ୍ଗସଟା ମୁଇଁ ଆପଣମାନଙ୍କୁ ବତେଇ ନାଇଁ ପାରବାର୍। ବହୁତ, ବହୁତ, ମାନେ ବହୁତ କାଣା କହି ନାଇଁ ପାରବାର୍, ବହୁତ ଖରାପ ଲାଗଲା କି ମୁଇଁ ଭାବି ନାଇଁ ପାରଲି କି ମାନେ କେନ୍ତା କରି ମୁଇଁ ଏକଲା ରହେମି। କିନ୍ତୁ ଏତ୍କିରି ଆଜି ମୋର୍ ଆପଣମାନଙ୍କର ଲାଗି, ଆପଣମାନଙ୍କର ସାଙ୍ଗେ ମୁଇଁ ଆଜି, ମୋର୍ ସୋସିଆଲ ମିଡ଼ିଆର ଫ୍ରେଣ୍ଡ ଆଣ୍ଡ ଫ୍ରେଣ୍ଡସ୍ ଫ୍ୟାମିଲି ଅଛନ୍, ତାଙ୍କର୍ ଲାଗି ବୋଲିକିରି ମୁଇଁ କିଛିଟା ମୁହୂର୍ତ୍ତ ମାନେ ମୋର୍ ମନ୍କେ, ମୋର୍ ମାଇଣ୍ଡକେ ଡାଇଭର୍ଟ କରିପାରସି। ମୁଇଁ ଯେନ୍ ବାହାରକେ ପ୍ରୋଗ୍ରାମ ମାନକୁ ଯାଏସି, ସମସ୍ତଙ୍କର୍ ସାଙ୍ଗେ ମିଶିକିରି ସବୁଆଡ଼େ କାମରେ ବିଜି ରହିକିରି ଭୁଲି ଯାଏସି ସେ ଟାଇମ୍ ଟିକ ଛୁଆମାନେ। କିନ୍ତୁ ଇଟା ଖୁସି ଲାଗ୍ସି କି ମୋର୍ ପରୀ ପହେଲା ପହେଲା ଟିକେ କାନ୍ଦଲା। କେନ୍ସି ବି ଛୁଆ ହଉ, ଟିକେ ଆଡ଼ଜଷ୍ଟ କରୁ କରୁ ଟାଇମ୍ ଲାଗ୍ସି। ତ ମୁଇଁ ଯେନ୍ତା କାନ୍ଦୁଥିଲି, ସେ ବି କିଛି ଦିନ ଏନ୍ତା ହେଲା, କିନ୍ତୁ ଇହାଦେ ସେ ବହୁତ ବଢ଼ିଆ ଅଛି। ଆଉ ସେ ତ ଇହାଦେ ଆଉ ନାଇଁ ଆସେ, ମୁଇଁ ସେନ ହିଁ ପଢ଼୍ମି ବୋଲଛି। କିନ୍ତୁ ଦେଖାଯାଉ କାଣା ହଉଛେ। ମୁଇଁ ଭାବୁଛେ ନେକ୍ସଟ ଇୟର୍ ତାହାକେ ଆନି ଆଏମି ବୋଲିକିରି, କାଁ କରିକି ମତେ ଏକଲା ରହେବାଟା ବହୁତ ମୁସ୍କିଲ୍ ହେଇଯାଉଛେ। ଛୁଆ ସ୍କୁଲ ଯିବା, ଟ୍ୟୁସନ୍ ଯିବା, ଦିନ ଭର୍ ଘରେ ନାଇଁ ରହେବା, ଫେର୍ ବି କମ୍ ସେ କମ୍ ରାତି ଟିକ ଆସିକିରି ମା'ର୍ ସାଙ୍ଗେ ରହେବା, ସେଟା ବି ବହୁତ ହେ। ଆଉ ଗୁଟେ ସାଙ୍ଗେ ଦୁହି ଛୁଆକୁ ମତେ ଛାଡ଼ବାର୍କେ ପଡ଼ଲା, ସେଥିର୍ଲାଗି ମତେ ବହୁତ ମୁସ୍କିଲ୍ ହେଇଯାଉଛେ। ଯଦି ବି ଇଶାନ ବି ଘରେ ଥିତା କି ପରୀ ବି ଘରେ ଥିତା ନା, ତ ଏତ୍କି ପ୍ରୋବ୍ଲେମ୍ ନାଇଁ ହେଇଥିତା ଲେଖିନ୍ ଲାଗ୍ସି। ମତେ ଟିକେ ମନଟାକେ ବୁଝି ପାରତି। ଇହାଦେ 2 ଦିନ ହେଲା ଇଶାନ ଆସିଛେ ଯେ ମାନେ ଘରଟା ମୋର୍ ଘର୍ ଲେଖେନ୍ ଲାଗୁଛେ। କିଛି ଗୁଟେ କର୍ମି, ତାର୍ ଲାଗି କର୍ମି, ସେ ଖାଏବା ଲେଖେନ୍ ଲାଗୁଛେ। ତାର୍ ଲାଗି କିଛି ଗୁଟେ ଇଚ୍ଛା ହଉଛେ, ହେନ୍ତା କି ନି। ଆମେ ଦୁହି ଜଣ ଘରେ ଥିସୁଁ, ସେ ତ ପ୍ରାୟ ତାଙ୍କର୍ କାମରେ ରହେସନ୍। ସବୁବେଲେ ମତେ ହିଁ ଘରେ ରହେବାକେ ପଡ଼୍ସି। ହେଥିର୍ଲାଗି ମତେ ଭିଡ଼ିଓ ବି ବିଲକୁଲ ଇଚ୍ଛା ନାଇଁ ହେବାର୍ ଭିଡ଼ିଓ ବନାବାର୍ ଲାଗି। ମାନେ ଆପଣମାନେ ଜାଣିଥିବେ, ଯେତେବେଳେ ମନ୍ ଭଲ୍ ନାଇଁ ଥାଏ, କିଛି ଭଲ୍ ନାଇଁ ଲାଗେ। ନାହେଲେ ମୁଇଁ ଭିଡ଼ିଓ ବନେଇକିରି ଟାଇମ୍ ମୋର୍ ସେଥିରେ ମାନେ କଟେଇ ପାରତି, ଆପଣମାନଙ୍କର ସାଙ୍ଗେ କଥା ବି ହେଇପାରତି। ତ ହେଇପାରତା, କିନ୍ତୁ ଧୀରେ ଧୀରେ, ଧୀରେ ଧୀରେ ହେବା, ଚେଷ୍ଟା କରମି। ଏଥିରେ ହିଁ ମୁଇଁ ବିଜି ରହେବାକେ ପଡ଼ବା ମତେ। ବାହାରକେ ତ ଯାଉଛେଁ ହେନ୍ତେ ହିଁ ବି, ମାସକ ଥରେ ଦୁଇଥର ମୋର୍ ହେଇଯାଉଛେ ବାହାରକେ ଯିବାର ପ୍ରୋଗ୍ରାମ ମାନେ। ତ ଯେନ୍ ବାହାରକେ ଯାଉଛେଁ ଯିମି, ସମସ୍ତଙ୍କର ସାଙ୍ଗେ ମିଶିକିରି ସବୁ କାମ୍ ଧାମ୍ କଲେ ନିକେ ଭଲ୍ ଲାଗ୍ସି, ମାଇଣ୍ଡଟା ମୋର୍ ଡାଇଭର୍ଟ ହେଇଯାଏସି। ସେ ଦିନେ 2 ଦିନ ମୁଇଁ ଟିକେ ମାନେ ସମସ୍ତଙ୍କର ସାଙ୍ଗେ ଖୁସିରେ ରହିପାରସି। କିନ୍ତୁ ଘରେ, ଦେଖୁନ୍, ହଜବେଣ୍ଡକୁ ତ ବି ରଖି ନାଇଁ ପାରେ ନା, ସବୁବେଳେ ତାଙ୍କର କାମ୍, ସେ ବାହାରକେ ଯିବେ ଆସବେ ଯେନ୍ ଘରେ, ଆଉ ସବୁବେଳେ ମତେ କିଏ ଗୁଟେ ଜୁଗିଥ ବଲେ ବି ପସିବଲ୍ ନାଇଁ। ସେ ଯେହେତୁ ମୁଇଁ ଇନ ଏକଲା ରହୁଛେଁ, ତ ହେଥିର୍ଲାଗି ବୋଲିକିରି ବେଶୀ ଟିକେ ମତେ ପ୍ରୋବ୍ଲେମ୍ ହଉଛେ। କିନ୍ତୁ ଧୀରେ ଧୀରେ, ଧୀରେ ଧୀରେ ଏଇଟା ବି ଠିକ୍ ହେଇଯିବା। ଆଉ ଆପଣମାନେ ବି କହେବେ ପରୀକେ ଛାଡ଼ବାର୍ ନାଇଁ ଥାଇ, ଜଣେ ଦୁଇ ଜଣ କହିଲେ, ମୁଇଁ ଜାନିଛେଁ ପରୀକେ ଛାଡ଼ବାର୍ ନାଇଁ ଥାଇ, କିନ୍ତୁ ଛୁଆମାନଙ୍କର ଫ୍ୟୁଚର୍ ଲାଗି, ତାଙ୍କର ଇଚ୍ଛା ଲାଗି, ତାଙ୍କର ପଢ଼ା ଲାଗି ଆମକୁ ଛାଡ଼ବାର୍କେ ପଡ଼ଲା। ତ ଦେଖାଯାଉ ଆର ବର୍ଷ କାଣା ହଉଛେ। ସେ ଯଦି ରହେବା, ରହେମି ବଲବା ତାର୍ ଇଚ୍ଛାରେ, ଖୁସିରେ, ଭଲସେ ରହେବା, ଭଲ୍ ପଢ଼ବା ତ ରହେବା। ଯଦି ନାଇଁ ବଲବା, ମୁଇଁ ତାହାକେ ଆନି ଆଏମି ନେକ୍ସଟ ଇୟର୍। ଆଉ ଇଶାନ ତ ବାହାରକେ ଯିବା ହିଁ ଯିବା, ତାହାକେ ମୁଇଁ ଘରେ ରଖ୍ମି ବୋଇଲେ ବି ଆଉ ନାଇଁ ରଖିପାରେ। କାଁ କରିକି ତାର୍ ଇନୁ ଷ୍ଟାର୍ଟ ହେଲା, ତାର୍ ମାନେ କେରିୟର ଷ୍ଟାର୍ଟ ହେଲା କହୁନ୍। ତ ଆପଣମାନେ ଜାନଲେ, ପରୀ ରହୁଛେ ଲିଟିଲ୍ ଏଞ୍ଜେଲ୍ ବରପାଲିରେ, ଆଉ ଇଶାନ ରହୁଛେ ବଲାଙ୍ଗୀର ୟୁବୋଦୟରେ ପଢ଼ୁଛେ। ଏଇଟା ଥିଲା କିଛିଟା ମୋର୍ ମନର୍ କଥା, ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କଲି। ବହୁତ ଦିନ ଭାବୁଥିଲି ଆପଣମାନଙ୍କର ସାଙ୍ଗେ ଆମ୍ନା ସାମ୍ନା ବସିକିରି କଥା ହେମି। ଆପଣମାନେ ବହୁତ ସାରା କ୍ୱେଶ୍ଚିନ୍ ବି ପଚରୁଥିଲେ, ଦିଦି ବହୁତ ଡିଷ୍ଟାନ୍ସ ହେଇଯାଉଛେ, ଭିଡ଼ିଓ ନାଇଁ ଦେବାର୍। କାଁ ହେଲେ ମୁଇଁ ଭିଡ଼ିଓ ନାଇଁ ଦେବାର୍ କାରଣଟା ହଉଛେ ଏଇଟା। ଆଉ ଏନ୍ତା ହେଇଯାଉଛେ, ମାନେ କିଛିଟା ପ୍ରୋବ୍ଲେମ୍, ପର୍ସନାଲ୍ ପ୍ରୋବ୍ଲେମ୍ ବି ଆସିଯାଉଛେ, ଯେନ୍ଥିରେ କି ମନଟା ପୁରା ଡାଉନ୍ ହେଇଯାଉଛେ। ଆଉ ଆଗର୍ ଲେକିନ୍ ଆପଣମାନେ ଭଲ୍ ପାଇବାର୍ ବି ନାଇଁ ଦେବାର୍ ନା, ଭ୍ୟୁଜ୍ ବି ଡାଉନ୍ ହେଇଯାଉଛେ, ତ ହେଥିର୍ଲାଗି ବି ଗୁଟେ କାରଣ ଏ। ତ ଆପଣମାନଙ୍କର ଭଲ୍ ପାଇବା ସପୋର୍ଟ ସବୁବେଲେ ରଖିଥାଉନ୍। ଆଜି ମୁଇଁ ଯାହା ବି ଅଛେଁ, ଯେନ୍ ଜାଗାରେ ବି ପହଞ୍ଚି ପାରିଛେଁ, ଆପଣମାନଙ୍କର ଭଲ୍ ପାଇବାର୍ ଆଉ ସପୋର୍ଟ ଲାଗି ବୋଲିକିରି ଇ ସୋସିଆଲ୍ ମିଡ଼ିଆକେ ଆଇଲି ବୋଲି ମୁଇଁ ସବୁ ବହୁତ କିଛି ପାଇପାରିଛେଁ। ଆପଣମାନଙ୍କର ଲେଖେନ୍ ବହୁତ ସାରା ଭଲ୍ ପାଇବାର୍, ମାନେ ସୁଇଟ୍ ସୁଇଟ୍ ଫ୍ରେଣ୍ଡସ୍ ମାନେ, ଭାଇ ଭଉଣୀ ବହୁତ ଜଣ ପାଇଛେଁ। ବାହାରକେ ଯେନ୍କି ଗଲେ ଯେନ୍ ଭଲ୍ ପାଇବା ଟିକେ ଆପଣମାନେ ଦେସନ୍ ନା, ସେଟା ମୋର୍ ଲାଗି ବହୁତ କିଛି ଏ। ଆଉ ସବୁବେଳେ ମୁଇଁ କହେସିଁ, ଏଥିର୍ଲାଗି ସବୁ କ୍ରେଡ଼ିଟ୍ ମାନେ ମୋର୍ ଫ୍ୟାମିଲି, ମୋର୍ ହଜବେଣ୍ଡକୁ ଯାଏସି। ଆଉ ମୋର୍ ଦୁହି ଛୁଆ ବି ଫାଷ୍ଟ ମତେ ବହୁତ ସାରା ସପୋର୍ଟ କରିଥିଲେ। ଇହାଦେ ତ ବଡ଼ ବଡ଼ ହେଇଗଲେନ, ସେମାନେ ଆଉ ଭିଡ଼ିଓରେ ଆଏବାର୍ ଲାଗି ବି ନାଇଁ। ମୋର୍ ଇଶାନ ତ ବହୁତ ହି ଲାଜେସି, ପରୀ ତ ଯାତା ଟିକେ ହେଲେ ଆଏସି, ତ ସେଥିର୍ଲାଗି ମୁଇଁ ନାଇଁ ଆନେ। ସେମାନେ ବଡ଼ ବି ହେଇଗଲେନ, ତ ଷ୍ଟାର୍ଟ ମାନେ କରିଛେଁ, ମାନେ କେବେ ବନ୍ଦ ତ ନାଇଁ କରେ। ଚେଷ୍ଟା କରସି କି ଭିଡ଼ିଓ, ବହୁତ ଟାଇମ୍ ଏନ୍ତା ଲାଗ୍ସି କି ଆଉ ନାଇଁ ଭିଡ଼ିଓ ବନେ, ବନ୍ଦ କରିଦେମି। ହେଲେ ଫେର୍ ଲାଗ୍ସି ଏତେ ପରିଶ୍ରମ କରିକିରି ଏତ୍କି ସାରା ଭଲ୍ ପାଇବାର୍ ପାଇ ସାରିଛେଁ, ଆଉ ବନ୍ଦ କରିଦେମି? ନାଇଁ, ନାଇଁ କରେ। ଯାହା ବି ହଉ, ଯେନ୍ତା ବି ହଉ, 2 ଦିନେ, 4 ଦିନେ, 8 ଦିନେ ଗୁଟେ ଗୁଟେ କମ୍ ସେ କମ୍ ଭିଡ଼ିଓ ତ ଆପଣମାନଙ୍କୁ ଦଉଥିମି। ଆପଣମାନଙ୍କର ଯେନ୍ କମେଣ୍ଟ ମାନେ ଆସୁଥିସି, ପଢ଼ିକିରି ବହୁତ ଖୁସି ଲାଗ୍ସି। ଆପଣମାନେ ପ୍ଲିଜ୍ କମେଣ୍ଟ ଗୁଟେ ଗୁଟେ କରବେ, ଆପଣମାନଙ୍କର ଭଲ ପାଇବା ମୋର୍ ସାଙ୍ଗେ ରଖିଥିବେ। ତ ଚେଷ୍ଟା କରମି ସବୁବେଲେ। ଲଙ୍ଗ୍ ଭିଡ଼ିଓ ନାଇଁ ଆନି ପାରଲେ ବି ନିକେ, ଗୁଟେ ଗୁଟେ ମିନି ବ୍ଲଗ୍ ଏତକର ଛୋଟ ଛୋଟ, ଯେନ୍କି ବାହାରକେ ଗଲେ ଛୋଟ ଛୋଟ ଭିଡ଼ିଓ ମାନେ ହେଲେ ବନେଇକିରି ଆପଣମାନଙ୍କର ନିକେ ଆନବାର୍ ଲାଗି। ତ ଏତ୍କି ଥିଲା ଆଜି କଥାବାର୍ତ୍ତା। ଆଉ ରେସିପି କିଛି ସେୟାର ନାଇଁ କରେନୁ ଆଜି। ଫେର୍ ନେକ୍ସଟ ଭିଡ଼ିଓ ବନାମା। ରେସିପି ବହୁତ ସାରା ମୁଇଁ ବନେଇକିରି ରଖିଛେଁ, ଅଛେ ରେସିପି ମାନେ, ବାକି ଆପଣମାନଙ୍କର ସାଙ୍ଗେ ସେୟାର ବି ନାଇଁ କରିପାରବାର୍। କରମି, ଧୀରେ ଧୀରେ ଚେଷ୍ଟା କରମି। ମନ୍କେ ବି ବୁଝାବାର୍ ଲାଗି ଚେଷ୍ଟା କଲିନ, ଆଉ ହେଲାନ, ଧୀରେ ଧୀରେ ମନ୍କେ ବୁଝେଇ ବି ଦେଲିନ। ଯେହେତୁ ଛୁଆମାନଙ୍କୁ ବାହାରେ ଛାଡ଼ବାର୍ ଅଛେ, ସେମାନଙ୍କୁ ପଢ଼ବାର୍ ଅଛି, ଆଉ ଛୁଆମାନେ ମଝିରେ ମଝିରେ ତ ଘରକେ ଆସବେ ହିଁ ଆସବେ। ଇହାଦେ ତ ଇଶାନ ଆସିଛେ, ଇଟା ଗଲା ନୂଆଖାଇକେ ଯାଇକିରି ଆଇବା। ପରୀ ବି ବୋଧେ ଆଉଟିଂରେ ଆସବା, ଗୁଟେ ଦିନ କି 2 ଦିନ, ତାପରେ ଫେର୍ ଯାଇକିରି ଗଲା ସେ ନୂଆଖାଇରେ ଯାଇକିରି ଆସବେ ଦୁଇ ଛୁଆ। ତ ସେ ଟାଇମ୍ରେ ଭିଡ଼ିଓ ମାନେ ବନାମା। ତ ଚାଲୁନ୍, ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡ଼ିଓଟା, ଭିଡ଼ିଓ କାଣା, ମୋର୍ କଥାବାର୍ତ୍ତା ଆପଣମାନଙ୍କର ସାଙ୍ଗେ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ଟେ କରବେ, ଲାଇକ୍ଟା କରବାଟା ନାଇଁ ଭୁଲବେ ପ୍ଲିଜ୍, ଆଉ କମେଣ୍ଟଟେ କରବେ। ମତେ ବହୁତ ସାରା ମୋଟିଭେଟ୍ ମିଲସି ଆପଣମାନଙ୍କର କମେଣ୍ଟ ଆଉ ଲାଇକ୍ ଦେଖିଲେ। ଇଚ୍ଛା ହେସି ଆହୁରି କି ଆପଣମାନଙ୍କର ଭଲ ପାଇବା ଇହାଦେ ବି ମୋର୍ ସାଙ୍ଗେ ସେନ୍ତା ଅଛି, ଯେନ୍ତା ମତେ ମୂଳରୁ ଭଲ ପାଇବା ଦେଇ ଆସିଥିଲେ। ତ ସେ ଭଲ ପାଇବାର ସପୋର୍ଟ ସବୁବେଳେ ମୋର୍ ସାଙ୍ଗେ ରଖିଥିବେ। ତ ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ। ସେତ୍କି ବେଲେ ତକ୍ ରହିଲି। ଜୁହାର, ଜୟ ମା ସମଲେଇ।